ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ ସମସ୍ତଙ୍କୁ ଆଜି ହଉଛେ ବସୁମତୀ ସ୍ନାନ। ଆଉ ଇ ଭିଡିଓଟା ଆକ୍ଚୁଆଲିରେ ଟିକେ ଲେଟ୍ କି ଯାଉଛେ, କାଁ ହେଲା ଯେ କି, ଆମର୍ ଇନ ବର୍ଷା ବୁର୍ଷି ଟିକେ ହଉଥିଲା ବେଲେ ନେଟୱାର୍କ ଇସ୍ୟୁ ଲାଗି, ବଲାଙ୍ଗୀରରେ ରହିଲେ ହେଲେ କାଁ କରବ, ୱାଇଫାଇ ଲଗେଇଥିଲେ ହେଲେ କାଁ କରବ, ଯାହା ବି ଲଗ, ନେଟ୍ ବହୁତ ପ୍ରୋବ୍ଲେମ୍ ହଉଛେ ଜିଓର। ସେଥିର୍ଲାଗି ବୋଲି ଟିକେ ଲେଟ୍ କି ଯାଉଛେ, ସେଥିର୍ଲାଗି ସମସ୍ତଙ୍କୁ ମୁଇଁ ମୋର୍ ତରଫରୁ ଟିକେ ସରି କହିଦଉଛେଁ। ଆଉ ମୋର୍ ଭିଡିଓରେ ସମସ୍ତେ ଯୋଡ଼ି ହେଇକରି ରହୁନ୍। କେନ୍ତା ଲାଗୁଛେ ମୋର୍ ଭିଡିଓ କହେବେ କମେଣ୍ଟ ମାଧ୍ୟମରେ। ଆର୍ ଯଦି କିଛି ବି ଶିଖବାର୍ ଜିନିଷ୍ ଅଛେ ବେଲେ ମୁଇଁ ବି ଆପଣମାନଙ୍କନୁ ଶିଖ୍ମି, ମତେ ସେଟା ବତେଇଦେବେ କମେଣ୍ଟରେ। ଆଉ ଆଜି ହଉଛେ ବସୁମତୀ ସ୍ନାନ। ଆଉ ମୁଇଁ ତ ସକାଲୁ କାଣା କାଣା କରୁଛେଁ ମୋର୍ ଡେଲି ରୁଟିନ୍ରେ ଦେଖ୍ବେ। ଆର୍ ଇଟା ମୁଇଁ ଗାଧି ଗୁଧା କରି ଆସ୍ଲି, ମଖା ଘଷା ଟିକେ କରିଦେଲି। ଆଉ ବହୁତ ଗରମ ଲାଗୁଥିଲା ହେଦିନ, ଯେତେ ବର୍ଷା ହେଲେ ହେଲେ କାଁ କରବ, ଆଉ ବୋଲେ ବହୁତ ଗରମ ଲାଗୁଥିଲା। ଲାଇଟ୍ ବି ନି ଥାଇ ତ ହେଟା ହେଦିନ ବଲବାକେ ସକାଲୁ ଲାଇଟ୍ ନି ଥାଇ। ଇଟା ଜଷ୍ଟ ଗାଧି ଗୁଧା କରି ଆଇଲି। ଆରୁ ଶାଢ଼ୀ କେନ୍ତା ଦିଶୁଛେ କହୁନ୍? ଏଟା ନୂଆ ଶାଢ଼ୀଟେ ବାହାର କରାଲି ଆରୁ ପିନ୍ଧମି ବଏଲି। କଟନ୍ ଟିକେ, କଟନ୍ ଶାଢ଼ୀ ମାନେ ଦେଖିବେ ଟିକେ ଟେକି ହେଲା ବାଗିର୍ ହେସି ନା, ହେଥିଲାଗି ପିନ୍ଧିଦେଇଛେଁ। ଆଉ ବହୁତ ଗରମ ଲାଗୁଥିଲା ବେଲେ ମୁଇଁ ଖୋପାଟେ କରିଦେଲି, ପାଉଡର ପୁଡର ଟିକେ ଲଗେଇଦେଲି। କାଁ କରବେ, ସକାଲୁ ଯେତେ ଜଲ୍ଦି ସକାଲୁ ଉଠଲେ ବି କେନ୍ତା ଯେ ନିକେ ଟାଇମ୍ ନି ହେଇପାରୁଛେ, ଗୁନ୍ଧଲେଇ ହେଇଯିବାର୍ ହେସି। ସବୁ କାମ୍ ଏକଲା ଏକଲା କରବ ବେଲେ ନିକେ ଭଲ୍ ନି ଲାଗେ। ମଖା ଘଷା ଟିକେ କରିକରି ରାପି। ହେଦିନ ବଲବାକେ ନିକେ ଆମର୍ କାମବାଲି ମାଉସୀ ବି ବଏଲେ କି ମୁଇଁ ବି ତ ଲକ୍ଷ୍ମୀ ଗୁଧାମି ଆର୍ ମୁଇଁ ବି ନି ଆସେନ, ଆର୍ ତମେ ହେଦିନ ଆଡଜଷ୍ଟ କରିଦବ ନ, ରାତିରେ ବୁଧବାର ଦିନ ରାତି ସବୁ ଖୁରିନା ପତର୍ ମାଜି ମୁଜା ଦବ ନ ବୁଆ ବଏଲେ। ସେ ଆକ୍ଚୁଆଲି ମଉକା ଖୋଜୁଥିସନ୍, ମୋର ତ ନାଇଁ ହେବାର୍। ବଏଲେ ହଁ ବଏନୁ, ହେଟା ସବୁ ରାତିରେ ସବୁ ଖୁରିନା ପତର୍ ମଜା ମୁଜି ସବୁ କରିଦେଇକରି ହେଟା ସକାଲୁ ମୁଇଁ ସବୁ ରେଡି ରାଡି କରିଦେଇଥିଲି ନ ବୋଲୁନ୍ ତ। ରାତିନୁ ଫୁଲ୍ ଆମ୍ ପତର୍ ଯାହା ଯାହା ରେଡି କରବାର୍ କଥା ରେଡି କରିଦେଇଥିଲି। ସେ ଭାଉଜ ଦେସନ୍ ମତେ ଫୁଲ୍ ଫୁଲା ଟିକେ ଭଲ ତ, ଆର୍ ନାଇଁ ହେଲେ ଟାଉନେ କେନ ମିଲୁଛେ। ଆଇଦର ଫୁଲ୍ ଘିନବ, ନାଇଁ ହେଲେ ଫୁଲ୍ ଯାର୍ ବଗିଚା ଅଛେ ଟିକେ ସୁବିଧା ହଉଛେ, ନାଇଁ ହେଲେ ତ ଆମେ ତ ଭଡ଼ା ଘରେ ରହୁଛୁଁ, ଆମର୍ ବାଇର୍ ବଗିଚା କେନୁ ପାଏମୁ? ଆରୁ ଗାଁରେ ଥିନୁ ବେଲକେ ବହୁତ୍ ଜିନିଷ୍ ଫୁଲ୍ ଫୁଲା ମିଲେ। ଆରୁ ବେଲେ ମତେ ଭାଉଜ ବନେ ଟିକେ ଫୁଲ୍ ଦେସନ୍, ମନ୍ଦାର ଫୁଲ୍ ଫୁଲା ଆନସନ୍, ତାକର୍ ବାରି ଆଡ଼େ ଅଛି କିନି, ବେଲେ ପୂଜା ପୂଜି କରସୁଁ। ଆରୁ ଆମର୍ ମାଉସୀ ହେଟା ଆନି ଦେଇଥିସନ୍ ନୂଆ ଘର୍ ଦିନ ଆମ୍ ପତର୍ ପୁତରା। ଆର୍ ଆମର୍ ବାବୁ ଦେଖ ଶୁଇ ପଡ଼ିଛେ, ଜଲ୍ଦି ଉଠଲେ ହେଲେ କାଁ କରବା, ତାର୍ ବାପା ଆର୍ ବାବୁ ଶୁଇଥିସନ୍, ଆର୍ ବୁଇଟା ଟିଉସନ୍ ଯାଇଥିଲା। ମୁଇଁ ସବୁ ସାଇଲି, ହେଟା ଖୋପା ଗୁଟେ ବାନ୍ଧିଦେଲି ବା, ମତେ କେନ୍ତା ଲାଗିଯାଉଥିଲା ହେଦିନ ଗରମ୍ ଥି। ଆର୍ ନୂଆ ଶାଢ଼ୀ ସୁଢ଼ା ପିନ୍ଧବ ବେଲେ ବେଶୀ ଗରମ୍ ଲାଗ୍ସି। ଆର୍ ବାବୁ ଶୁଇଛେ, ବାବୁକେ ଉଠାଲେ ବି ନି ଉଠେ ବେଲେ ନି ଉଠାନ, ଥାଉ ତେନେ ବଏଲେ। ଆର୍ ହେଟା ଟିକେ ସକାଲୁ ଟିକେ ଲାଇଟ୍ ଲିପଷ୍ଟିକ୍ ଟିକେ ଲଗେଇଦେଲି, ଭଲ୍ ଲାଗ୍ସି ନା। ଆଉ ରେଡ଼ି ରାଡ଼ି କି ଦେଖବ, ଯେନ୍ ଦିନ ଫ୍ରେଶ୍ ହେଇକରି ପୂଜା ପୂଜି ଟିକେ କରବ, ଭଲ୍ ଲାଗ୍ସି। ଆରୁ ମା ବି ସେନ କରସନ୍, ମୋର୍ ଶାଶୁ ବି କରସନ୍, ମୁଇଁ ବି ଇନ କରସି। ଇନ ଯେହେତୁ ଲକ୍ଷ୍ମୀଟେ ରଖିଛେଁ, ଯେହେତୁ ରହୁଛୁଁ, ଖାଉଛୁଁ, ପିଉଛୁଁ, ତ ପୂଜା ପାଠ୍ ତ କରବ ଏକା ସବୁ। ବାବୁ ଆଡ଼େ ଟିକେ ରହୁଛେ, ଟିକେ ଇଗ୍ନୋର କରବେ ହେଲା। ବାବୁ ଭଏସ୍ ମେସେଜ୍ ଦେଲା ବେଲକେ ସବୁବେଲେ ବାବୁ ମତେ ବହୁତ ଡିଷ୍ଟର୍ବ କରସି। ଆଉ ଦେଖୁନ୍, ଶାଢ଼ୀ ସୁଢ଼ା ରେଡ଼ି ହେଇଦେଲି। ଦେଖୁନ୍, ଭଲ୍ ଦିଶିଲି କି ନି କହୁନ୍? ଆରୁ ଶାଢ଼ୀ, କଟନ୍ ଶାଢ଼ୀ ମାନେ ଟିକେ ହେନ୍ତା ଲାଗ୍ସି ନା, ଗରମ୍ ଗରମ୍ ଲାଗୁଥିସି ପିନ୍ଧଲା ବେଲକେ। ଚାଲୁନ୍ ଏଛେନ୍ ବାଜୁଛେ 7 ବାଜୁଛେ, 6:30, 7 ହେଇଥିଲା, ହେନ୍ତା ବେଲକେ ତ ପୂଜା କରବ। ଆରୁ ଏଇ ଲକ୍ଷ୍ମୀ ସ୍ନାନ ଦିନ କେନ ଜଲ୍ଦି ଜହ ତ କରବାକେ ନି ପଡ଼େ ନା କିଛି। ଆଉ ମୁଇଁ ତ ସାଧା ନର୍ମାଲ୍ ଏକା ମହାଲକ୍ଷ୍ମୀ ଗୁଧେଇକରି ଏକା କ୍ଷୀରି ଟିକେ ଭୋଗ ଲଗାବୁ ବଏଲେ ମା ଯେନ୍ତା, ମୁଇଁ ହେନ୍ତା କଲି। କ୍ଷୀରି ଟିକେ ଭୋଗ ଲଗେଇ ଦେଇକରି ଏଟା ମହାଲକ୍ଷ୍ମୀ ପୂଜା କରମି ବୋଲିକି ଜହ ହରବର ହେବାକେ ନି ପଡ଼ୁଥାଇ। ମଗଶିର୍ ମାସେ କାଏନ ଜହ ହରବର ହେବାକେ ପଡ଼୍ସି, ଆରୁ ହେନ୍ତା ତ ଝୁଣ୍ଟି ଅଲ୍ପିନା ବି କିଛି ଦେବାକେ ନି ପଡ଼େ ନା। ବେଲେ ସବୁ ରେଡ଼ି ରାଡ଼ି ହେଇଦେଲି ମୁଇଁ। ଆରୁ ପୂଜା କରବାର୍ ଲାଗି ଆକ୍ଚୁଆଲି ମୋର୍ ପାଖେ ଷ୍ଟାଣ୍ଡ ନିନ ବେଲେ ଟିକେ ଆଡ଼ଜଷ୍ଟ କରିକିରି ଆକ୍ଚୁଆଲି କରସି। ଷ୍ଟାଣ୍ଡଟା ମଗେଇଛେଁ ବୋଲୁନ୍ ତ, ପହେଲା ପହେଲା ଭିଡିଓ କରୁଛେଁ ବୋଲି ମୁଇଁ ଷ୍ଟାଣ୍ଡ ଫ୍ୟାଣ୍ଡ କିଛି ନାଇଁ ଆନବାର୍ ତାଲି ବି। ଆଉ ଚାଲୁନ୍, ପହେଲା ପହେଲା ଦେଖୁନ୍ ତ କାଣା ହଉଛେ ବୋଲିକି ନାଇଁ ଆନବାର୍। ଦେଖୁନ୍, ପୂଜା କରୁଛେଁ ଏଟା ବିନା ଷ୍ଟାଣ୍ଡରେ, ଗୋଟେ ଟେବୁଲରେ ରଖିକରି, ହେଥିଲାଗି ଝାପ୍ସା ଝାପ୍ସା ଦିଶୁଛେ। ଆଉ ପୂଜା କରିଦେସି ବୋଇଲି ଏଟା, ମହାପୁରୁ ଫୁଲ୍ ଫୁଲା ମଖେଇଦେଲି, ଆର୍ ସିଆଡ଼େ ପହେଲା ମହାଲକ୍ଷ୍ମୀକେ ଗୁଧେଇଦେଲି, ସବୁ ଦେଇକରି। ହଁ, ଏଟା ମୁଇଁ ପୂଜା ପୂଜି କରିଦେସି ବୋଇଲି। ଆର୍ ବୁଇ ବଏଲା କି ମା ଗୋ, ମୋର୍ ଆଏଲା ବେଲ୍ ତକ୍ ବି ତମେ ପୂଜା ନି କରିଥିବ ଗୋ ମା, ମୁଇଁ ଆଏଲେ ପୂଜା କରବ ବୋଲିଥିଲା ଯେ, ହେତେବେଲେ ତକ୍ ଥୋଡ଼େ ନା ଯୁଗେ ହେସି କେଁ, ନି ଯୁଗେ ରେ ବୁଇ। ଆରୁ ଏନ୍ତା ପୂଜା ମାନେ ଜଲ୍ଦି କରସନ୍, ସାଧା ପୂଜା କେନ ତୁଇ ଆଏଲେ କର୍ମା ବୋଲିକି କହେଲି। ଏଟା ଦେଖୁନ୍, ଆରୁ ଏତ୍କି ଫୁଲ୍ ପାଇସି ମୁଇଁ। ଆର୍ ଯେନ୍ ଦିନ ଦେଖବ ମହାପୁରୁକେ ନିକେ ଫୁଲ୍ ଫୁଲାରେ ସଜେଇଥିବ ନିକେ, ସୁନ୍ଦର୍ ଦିଶୁସନ୍ ମୋର୍ ମହାପୁରୁ। ଆଉ ମତେ ମହାପୁରୁ ସଜାବାର୍ ଲାଗି ବଢ଼ିଆ ଲାଗ୍ସି, ଆଉ ମୁଇଁ ଶଙ୍ଖ ବି ଫୁକି ପାରସି। ବେଲେ ପୁରା ପରଫେକ୍ଟ ତ ନି ଫୁକି ପାରେ ବୋଲେ ତ ଟିକେ ଟିକେ ଅଭ୍ୟାସ କରସି। ଆଉ ଏଟା ଶଙ୍ଖ, ପୁରୀ ଯାଇଥିଲୁ କିନି ବୋଲେ ସେଟା ଶଙ୍ଖଟେ ଘିନି ଆନିଥିଲି। ତାପରେ ବୁଇ ବଏଲା, ନାଇଁ ନାଇଁ, ମୁଇଁ ଆଇଲେ ପୂଜା କରବି ବୋଲି ଅରୁଷ୍ଟି କରୁଥିଲା। ନା ନାଇଁ, ଏଟା ମୁଇଁ ଭିଡ଼ିଓ କରିଦେମି ବୋଲି ଆକ୍ଚୁଆଲି ହେନ୍ତା ବୋଲୁଥିଲା ଯେ ମୁଇଁ ବୋଇଲି ମୁଇଁ ପୂଜା କରିଦେମି ରେ ବୁଇ, ଆଡ଼ଜଷ୍ଟ କରି କରି ଆରୁ ଭିଡ଼ିଓ କରମି ନ ବୋଲିଥିଲି। ଆର୍ ଦେଖୁନ୍, କେନ୍ତା ସଜେଇ ଦଉଛେଁ କଲସି କୁଲସା। ହେଇଦିନ ମଙ୍ଗଳବାର ବି ଥିଲା କିନି, ବେଲେ ମଙ୍ଗଳବାର ପୂଜା ବି କଲି, ତାପରେ ପୂଜା ବି କଲି, ବେଲେକେ ଡବଲ ପୂଜା ବେଲେକେ ଟିକେ ଭିଡ଼ ହେସି ନିକେଁ। ଦୁଇ ଦୁଇଟା କଲସି ବସାବେ, ପୂଜା କରବେ, ଛେନାପନା ଦେବେ। ମୁଇଁ ତ ସବୁଦିନ ଛେନାପନା ଦେଇକିରି ପୂଜା କରସି ମଙ୍ଗଳବାର ବେଲେ। ଆକ୍ଚୁଆଲି ଆମର୍ ଗାଁରେ ନିକେଁ ସମସ୍ତେ କେନ୍ତା ଗାଁ ଯାକର୍ ଲୋକ୍ ମଙ୍ଗଳବାର ପୂଜା କରସନ୍ ଛେନାପନା ଦେଇକରି। ବେଲେ ମା ବି କରସନ୍, ବେଲେ ମୁଇଁ ମାନୁ ବହୁତ ଜିନିଷ୍ ଶିଖି ଯାଇଛେଁ ମୋର୍ ଶାଶୁନୁ। ଛେନାପନା ଦେଇକିରି ପୂଜା କରବାଟା ମତେ ବି ଭଲ୍ ଲାଗ୍ସି। ମଙ୍ଗଳବାର ଉପାସ କରୁଥିଲି, ଏବେ ତ ଆଉ ନି କରବାର୍, ଛାଡ଼ି ଦେଇଛେଁ। ବେଲେ ଶ୍ରାବଣ ମାସ୍ ଆଏବା କିନି, ହେଥିଲାଗି ନି କରେନ ବୋଇଲି। ଆଉ ଏଇଟା ତାପରେ ଏଇଟା ଖିରି ରାନ୍ଧବାର୍ ଲାଗି ନିକେଁ ମୁଇଁ ଚାଉଲ୍ ଢଲଉଛେଁ। ହେରେ ଗୁଟେ ଗୁଟେ ଗୁଡ଼ି ଥିସି ନିକେଁ ଚାଉଲ୍ ଥି। ବେଲେ ଏଇଟା ମୁଇଁ ମୋର୍ ନାନୀ ଗୁଟେ ଆନି ଦେଇଥିଲା ବୋଲ ତ। ଆରୁ ଇ ଚାଉଲ୍କେ ରାନ୍ଧି ଦେଖ ବୋଲେ, ସେମାନେ ଚାଷ୍ କରସନ୍ କିନି, ବୋଲେ ଚାଷ୍ କରସନ୍ ବୋଲେ ସେମାନେ ଖିରି ଚାଉଲ୍ ବନେଇଥିଲେ ଏଇଟା। ବେଲେ ନା ଏଇଟା ରାନ୍ଧି ଦେଖବୁ ତରେ ବୋଲିକିରି କହିଥିଲା। ବୋଇଲେ ଏଇଟା ମୁଇଁ ଢଲେଇ କରି ନିକେଁ ଗୁଡ଼ି ଗୁଟେ ଗୁଟେ ଥିସି ବୋଇଲେ ଭଲ୍ ଲାଗ୍ସି ନା, ବାସ୍ନା ଚାଉଲ୍ ଆକ୍ଚୁଆଲି ଖିରି ଭଲ୍ ଲାଗ୍ସି। ଆଉ ସେ ନିଜେ ବୋଲସନ୍ କି ସେ ରୁଚି ଚାଉଲର୍ ଖିରି ଭଲ୍ ନି ଲାଗେ ବୋଲସନ୍, ବାକି ରୁଚି ଚାଉଲର୍ ଖିରି ଭଲ୍ ଦିଶସି କେଁ ନା, ବାକି ଟେଷ୍ଟ ନି ଲାଗେ କିନି। ହେଥିଲାଗି ନି ରାନ୍ଧବୁ ବୋଇଲେ ଯେ ହଁ ବୋଇଲି, ଇ ଚାଉଲ୍କେ ରାନ୍ଧଲି। ଆଉ ଏଟା ଢଲେଇ ଦଉଛେଁ, ବନେ ଗୁଡ଼ି ଟିକେ ଥିଲା। କାଁ କରବ, ଏଟା ବଡ଼ମାନେ ଟିକେ ଢଲେଇ ଜାନସନ୍, ଫେର୍ ବି ନି ଗୁଡ଼ି ଗୁଡ଼ା ବାହାରୁଥାଏ। ମୁଇଁ ଟିକେ ଢଲେଇ ରାନ୍ଧି ଦେଖ୍ସି ବୋଇଲି, ଦୁଇ ତିନି ଥର ଢଲାଲି। ସକାଲ୍ ପାଇଲେ ଆମର୍ ମାନଙ୍କର୍ କେତେ କାମ୍ ନି କେଁ, ଲେଡ଼ିଜ୍ ମାନଙ୍କର୍, ଇଟା କର, ସେଟା କର। ତାପରେ ହେଟା ଚାଉଲ୍କେ ଢଲେଇ ଦେଲି, ଖିରିକେ ବସେଇ ଦେଲି, ଆର୍ ନିଜେ ହେଟା ଉଠଲେ ଯେନ୍ତା ନି କେଁ, ମୁଇଁ ଚାହା ଟିକେ ବନେଇଦେବି ବୋଇଲେ, ଏନ୍ତା ଚାହା ଟିକେ ବନେଇଦେଲା। ମୁଇଁ ଇଟା କାଁ କରୁଥିସି ବୋଇଲେ, ଟାଇମ୍ ପାସ୍ ତ କରବ ନା, ଯେନ୍ତା ସେନ୍ତା କରି ବୋର୍ ଲାଗୁଥିସି। ଜଲ୍ଦି ଉଠିଥିବ ବୋଇଲେ ଥୋଡ଼େ ନା ହେତେ ବେଲୁ ରାନ୍ଧବ। ହେଇଦିନ ତ ବଲବାକେ ତ ଅରୁଆ ଭାତ ରାନ୍ଧବାର୍ ନି ଥାଇ ନା, ଆମକୁ ଉଷୁନା ଭାତ ରାନ୍ଧବାର୍ ଥିଲା। ଏତେ ହରବର ହେଇକି କେତେ ରାନ୍ଧବ ବୋଲସି ମୁଇଁ। ତାପରେ ଛୁଆମାନେ ସ୍କୁଲ୍ ଯିବାର୍ ଥିଲେ ବେଶୀ ହରବର ହେଇକି ରାନ୍ଧବାକେ ପଡ଼୍ସି। ବୁଇ ଯେତେବେଲେ ସ୍କୁଲ୍ ଯାଏସି, ମୁଇଁ ହରବର ହେସି, ସେତେବେଲେ ପୁରା 1 ମିନିଟ୍ ଖାଲି ମେସିନ୍ ବାଗି ଖାଲି ଚାଲୁଥିବ ନ। ଇଟା ତ ଛୁଆମାନେ ସ୍କୁଲ୍ ନି ଯାର୍ ବୋଲେ ଟିକେ ସୁସ୍ତା ହେଇଦେସି। ମାନେ ଟିକେ ଗରମ୍ ଗରମ୍ ଖାଇଲେ ବି ଭଲ୍ ଲାଗ୍ସି, ବର୍ଷା ପାଗ୍ ଥିଲା କିନି ବେଲେ। ଏଟା ତାକର୍ ଲାଗି ଚାହା ଟିକେ ବନେଇଦେଲି ବେଲେ ଡାଲଚିନି ଆରୁ ଇଲାଚି ଏଟା ନୁରୁଥିଲି, ଟିକେ ଦେଇଦେମି ବୋଲିକିରି, ଭଲ୍ ଲାଗ୍ସି ନା। ଆରୁ ଏଟା ଟେଷ୍ଟ ଟିକେ ତାର୍ ଅଲଗା ଲାଗ୍ସି, ଆରୁ ଯେନ୍ କଞ୍ଚା ଗୁରସ୍ର ସ୍ମେଲ୍ ଟିକେ ବି ନି ହୁଏ, ଭଲ୍ସେ ଚାହା ଫୁଟେଇ ଦେବ ବେଲେ। ଏଟା ଚୁରି ଦେଲି, ପଥର୍ ଗୁଟେ ରଖିଛେଁ ଛୋଟ୍ଟା ନ ବଲ ତ, ଆର୍ ହେଥିରେ ଜାଣା ହେଲେ ଚୁପା ଚୁପି କରୁସି ମୁଇଁ। ଆରୁ ଭଲ୍ ଲାଗ୍ସି ଏଟା, ଗୁଟ୍ ମରିଚ୍ର ବାସ୍ନା ଟିକେ ଦେଖ୍ବ, ଲାଲି ଚାରେ ବି ଦେବ ବଲେ ଭଲ୍ ଲାଗ୍ସି, ଗୁରସ୍ ଚାରେ ବି ଭଲ୍ ଲାଗ୍ସି। ତୁଲସୀ ପତର୍ ଦେଲେ ବି ହେସି ଯେ, ବାକି ଗୁରସ୍ ଚାରେ ତୁଲସୀ ପତର୍ ଟିକେ ସ୍ମେଲ୍ ହେସି। ଆଉ ଏଟା ଦେଇଦେଲି ଚାହା ଟିକେ, ତାକର୍ ଲାଗି ସିଆଡ଼େ ଗରମ୍ ପାଏନ୍ ଟିକେ ବସେଇ ଦେଇଥିଲି। ସେ ସକାଲୁ ଉଠୁନ୍ ସାର୍ ପହେଲା ବଡ଼୍ଟେ ଗ୍ଲାସ୍ରେ ନିକେଁ ଗରମ୍ ପାଏନ୍ ଗିଲାସେ ପିଇସନ୍, ତାପରେ ଚାହା ଟିକେ ପିଇସନ୍। ବେଲେ ମୁଇଁ ତ ପ୍ରାୟ ନିକେ ଚାହା ପିଇବାର୍ ଆଗରୁ ପାଏନ୍ ଟେ ପିଇବାଟା ପାସରି ଦେସି, ବାକି ହେଥିଲାଗି ଆକ୍ଚୁଆଲି ଏସିଡ୍ ହେଇଯାଏସି ବି। ଦେଖୁନ୍, ମୋର୍ ଚାହା କଲର୍ ଦେଖୁନ୍, ମସ୍ତ ଦିଶୁଛେ ନା? ଆରୁ ଚା ଦୁଇ କପ୍ ବନେଇଥିଲି, ମୁଇଁ ବି ନି ପିଇଥାଇଥିଲି, କାରଣ ହେଟା ଗାଧବାର୍ ଆଗରୁ ତ ଚା ନି ପିଇବାର୍, ନି ଗାଧବାର୍ ଆଗରୁ। ହେଥିର୍ ଲାଗି ମୁଇଁ ଗାଧେଇ ଗୁଧା ସାରିକି ପୂଜା ପୂଜି କରିସାରିଲି, ଆରୁ ଅଗୁଧୁଆ ଚାହା ନି ପିଇ ହୁଏ ବୋଲିକିରି ଗାଧେଇ ଗୁଧା ସାରିଲାକେ ଚା ଟିକେ ବନାଲି। ଦୁଇ ଲୋକ ପ୍ରାୟ ଟିକେ ଆମେ ସକାଲୁ ଚା ଟିକେ ପିଇଦେସୁଁ, ଦୁଇ ଲୋକ ମିଶିକରି ଚା ପିଇଲେ ଭଲ୍ ଲାଗ୍ସି ନା। ହେଥିର୍ ଲାଗି ଚାହା ଟିକେ ନେଇଦେସି ତାହାକୁ ବୋଇଲି, ଚାହା ଟିକେ ଦେଲି। ଆର୍ ମୁଇଁ ଗୀତ୍ ଗାଇ ଗାଇ ଆଉଥିଲି। ମୁଁ ଗୀତ୍ ବେଲା କାଣା ମୋର୍ ଥୋଡ଼େ ନା ସବୁ ପୁରା କଣ୍ଠ ଅଛେ କାଁ, ବାଥରୁମ୍ ସିଙ୍ଗର୍ ଟାଇପ୍ର ନ। ଟିକେ ଗୁନଗୁନେଇ ହେବା, ଟାଇମ୍ ପାସ୍ ଖାଲି କରବ, କେନ୍ତା କରି ଟାଇମ୍ ପାସ୍ଟା କରବ, ବଇଥିଲେ ଟାଇମ୍ ପାସ୍ ହେଇଯାଏସି। ଏଟା ମୁଇଁ ମୋର୍ ଗିନାରେ ହେଟା, ମୁଇଁ ତ ଯାହା ବି ହେଇଯାଉ ଗିନାରେ ହିଁ ଚାହା ପିଇସି, ଭଲ୍ ଲାଗ୍ସି ବୋଲେ ତ। ବାକି କେନ୍କେ ଗଲେ ନି ପିଏଁ ବୋଲୁନ୍ ତ, ଏଟା ଘରେ ଟିକେ ଚାହା ଚୁଇ ପିଇଦେସି, ଘରେ ଗିନାରେ ଭଲ୍ ଲାଗ୍ସି। ଆରୁ ଏଟା ଖିରି ହେଲା ଯେନ୍ତା ନିକେଁ, ଖିରିକେ ଏଟା ଘାଣ୍ଟି ଦେଲି। ତାପରେ ବୁଇ ଆଏଲା, "ମା, ତୁମେ ଖିରି ରାନ୍ଧି ସାରଲନ କାଁ?" ବଏଲା, "ପୂଜା ପୂଜି ବି କରିଦେଲନ କାଁ ଗୋ?" ବଏଲା ଯେ, "ହଁ" ବଏଲି। ବଏଲା ହେଟା ଖିରି ଟିକେ ଆକ୍ଚୁଆଲି ମାପ୍ ନି ଜାନ୍ଲି ବୋଲନ୍ ତ ଟିକେ ଜହ ହେଇଗଲା। ଏତେ ଖିରି କିଏ ଖାଏବା ବୋଲି ଭାବୁଥିଲି। ତାପରେ ଏଟା ଖିରି ପୁରା ଭୋଗ ଲଗେଇ ଦେଇ ସାଇଲି। ଆର୍ ସିଆଡ଼େ ଭିଡ଼ିଓ ନି କରିନ ବୋଲନ୍ ତ, କାଁ ହେଲା କି, ବାବୁ ଉଠିଥିଲା ନ କିନି, ବାବୁ ଟିକେ ଇଆଡ଼୍ ସିଆଡ଼୍ ହଉଥିଲା, ହରବର୍ ହେସି କିନି ବାବୁ ସକାଲୁ ଉଠଲେ। ବ୍ରସ୍ କରାବ ତାହାକେ, ତାପରେ ସେ ବାଥରୁମ୍ ଯିବା, ତାର୍ ସବୁ କାମ୍ ସାରବା ବେଲେ ଭିଡ଼୍ ହେସି। ବେଲେ ବାବୁ ବଏଲା କି ମତେ ଟ୍ରାଏଙ୍ଗଲ୍ ସେପ୍‌ର ରୁଟି କରିଦେବ, ଆର୍ ବୁଇ ବଏଲା ମତେ ସ୍କୋୟାର ସେପ୍‌ର ରୁଟି କରିଦେବ ବୋଲିଥିଲା। ଏଟା ତାର୍ ଲାଗି ମୁଇଁ ଏଟା ରୁଟି କରିଦଉଥିଲି। ରୁଟି ଆରୁ ଏକ୍ଚୁଆଲି ପୁରୀ ଛାନି ଦିଅ ବଏଲା, ସବୁଦିନ ପୁରୀ ଖାଇଲେ ଭଲ୍ କାଏଁ କହୁନ୍ ତ। ବଏଲେ ହେଥିଲାଗି ରୁଟି ପରଟା କରିଦେମି ଆରୁ ଖିରି ସାଙ୍ଗେ ପରଟା ଖାଇଦେବ ନରେ ବଏଲି ଯେ ହଁ ବଏଲେ। ଆର୍ ସେ ଆଘର୍ ଦିନ ନିକେ ତାକର୍ ସାଙ୍ଗ ସାଙ୍ଗେ ନିକେ କାଇଁ ଗୁଟେ ଖାଇ ଯାଇଥିଲେ ବାହାରକେ କିନି, ବଏଲେ ହେଟା ପନିର୍ ଟିକେ ଆନିଥିଲେ କାଏଁ ଯେ ଥିଲା ହେଟା। ଆର୍ ରୁଟି ବେଲି ଦଉଥିଲି, ପନିର୍ ଆରୁ ରୁଟି ଖାଇଲେ ସେମାନେ। ଆର୍ ଆମେ ମାଇଝି ଟୁକେଲ୍ ଲୋକ୍ ଆଡ଼ଜଷ୍ଟ କରିଦେଲେ ବି ଚଲସି, ଯେନ୍ତି ହେଲେ ଖାଇଦେଲେ ଚଲସି। ଏଇଟା ବାବୁ ଲାଗି ଦେଖୁନ୍ ସ୍କୋୟାର ସେପ୍‌ର ରୁଟି କରିଦଉଥିଲି। ସ୍କୋୟାର ସେପ୍‌ର ରୁଟି କଲେ ଏନ୍ତା ବଢ଼ିଆ ହେସି, ସୁନ୍ଦର ଦିଶସି ସ୍କୋୟାର ସେପ୍‌ର ରୁଟି ନା। ମତେ ଏନ୍ତା କରସି। ଆର୍ ଇ ଶାଢ଼ୀ ଏଇଟା ଫିର୍ ବାବୁ ବଏଲା କି ମତେ ବି ଏନ୍ତା ସ୍କୋୟାର ସେପ୍‌ର ରୁଟି ଦିଅ ମା ବଏଲା, ଏନ୍ତା ଫିର୍ ତାର୍ ଲାଗି ବନେଇଦେଲି, ଆର୍ ଟ୍ରାଏଙ୍ଗଲ୍ ବାଲା ତାହାକେ ଦେଇଦେଲି। ବାବୁ ନିକେ ସବୁଥି ଟିକେ ଝମେଲା କରସି ବୋଲନ୍ ତ, ହାକିଥିରି ଏକା ମାରଲା ବେଲେ ଚେଷ୍ଟା କରସି। ଆଉ ଇ ଶାଢ଼ୀ ଗୁଟେ କେନ୍ତା ଶାଢ଼ୀଟେ ଯେ ନିକେ, ଇ ଶାଢ଼ୀରେ ବେଶୀ ମୋଟା ଦିଶୁଛେ, ହେନ୍ତା ଏକା ତ ମୁଇଁ ମୋଟା ଟିକେ ହେଇଯାଉଛେଁ। କାଁ କରମି, ମୋର୍ ଥାଇରଏଡ଼୍ ବି ଟିକେ ଅଛି କିନି, ଥାଇରଏଡ଼୍ ବେଲେ ସେ ମୋଟା ହେବା, ଥାଇରଏଡ଼୍ ଅଛି କିନି, ଉଷୋ ଖାଉଛେଁ ବି କଣ୍ଟିନ୍ୟୁ, ବାକି କାଁ କରବ, ହେଲ୍ଥ ଲାଗିଯାଉଛେ। ଏଟା ବୁଇ ଆସ୍ଲା, ଆରୁ ଗାଧି ସାରିଥିଲାନ କିନି କାଣା ଯେ ବୁଆ, ନାଇଁ ସାରିଥାଇ କି କାଣା ଯେ ମୁଇଁ ବି ପାସରି ଦେଲିନ, ଭିଡ଼ିଓ ଟିକେ ଲେଟ୍‌ରେ ଯାଉଛେ ତ। ଆର୍ ଏଟା ସେପ୍ ଦେଖୁନ୍, ଚାର୍ ଖୁଟିଆ ରୁଟି କରିଦଉଛେଁ। ଆରୁ ଏଇଟା ରୁଟି ରୁଟା ବେଲି ଦେଇକିରି, ଇ ଶାଢ଼ୀ ଟିକେ ଟେକି ହଉଛେ ନାଇଁ, ମତେ ଭଲ୍ ନାଇଁ ଲାଗୁଥେ। କେନ୍ତା କରି ମୁଇଁ ସାର୍ସି ଆର୍ ନାଇଟିଟା ପିନ୍ଧମି ବୋଲି ଭାବୁଥିଲି। ଏଇଟା ଆକ୍ଚୁଆଲିରେ ତାହାକୁ ମୁଇଁ ବୋଲୁଥିଲି କି ଆଜି ସବୁ ସାଇଲା ହୋ, ସନ୍ଧ୍ୟାରେ ମାର୍କେଟ ଟିକେ ଯିମା ବୋଲିଥିଲି ଯେ ମତେ ବଏଲେ ହଁ, ମୁଇଁ ସନ୍ଧ୍ୟାରେ ସବୁ କାମ୍ ସାରିଦେମି ଆର୍ ମାର୍କେଟ ଟିକେ ଯିମା ବୋଲିଥିଲି। ମାର୍କେଟ ବଏଲେ କାଣା ନା, ଏଇ ଛୁଆମାନଙ୍କର ସ୍କୁଲ ମାନେ ଖୁଲବା କିନି, ତାକର୍ ବୁଟ୍, ଦୁଇ ଛୁଆର୍ ବୁଟ୍ ହେଲା, ୟୁନିଫର୍ମ ହେଲା, ବୁଇର ୟୁନିଫର୍ମ ହେଲା, ବୁଇ ତ ଇଟା 8 କ୍ଲାସ୍ ହେଲା ବେଲେ 6, 7 ପଢ଼ଲା ବେଲେ ତ ତାପରେ ଛୋଟ୍ ହେଇଗଲା ସେଟା ବେଲେ ଇଟା ମାର୍କେଟ ଆସିଥିଲୁ ସନ୍ଧ୍ୟାରେ ଟିକେ। ଆରୁ ବାବୁର ବି ଟା ଘିନବାର୍ ଥିଲା, ବୁଇରଟା ବି ଘିନବାର୍ ଥିଲା ଯେ ବାବୁର ସ୍କୁଲକେ ତ କେବେ ଖୁଲବା ଭଲ୍ ସେ ସଠିକ୍ ଆମକୁ ମେସେଜ୍ ନେଇ ଆସିଥାଇ ବୋଲେ ମୁଇଁ ନେଇ ଘିନିଥାଇ ହେଟା। ଆର୍ ବୁଇରଟା ଏଟା ବୁଟ୍ ବୁଟା ଧରି ଆଇଲି ହେଟା। ଆରୁ ଆମେ ସନ୍ଧ୍ୟାରେ ମାର୍କେଟ ଗଲୁ, ଘରେ ରୁଟି ତରକାରୀ ଟିକେ ଜଲ୍ଦି ଜଲ୍ଦି କରିଦେଲି ବୋଲେ ତ। ଆର୍ ପହେଲାନୁ ତାର୍ ବାପା ନିକେ ବୁଇକେ ତାର୍ ନାନୀ ମା ଘରେ ଛାଡ଼ିଦେଲେ ବୋଲେ ମୁଇଁ ମୋର୍ ମା ଘରେ ଛାଡ଼ିଦେଲେ। ଆର୍ ଆମେ ଏଟା ତିନି ଜଣ ମାର୍କେଟ ଆଇଲୁ। ଏଟା ବୁଇର ବୁଟ୍ ଘିନବାର୍ ଥିଲା। ଇନ ଭଲ୍ ଭଲ୍ ବୁଟ୍ ମିଲସି ବୋଇଲେ, ସବୁ ଠିକ୍ ରେଟ୍‌ରେ ବି ମିଲସି ଆର୍ ଭଲ୍ ବୁଟ୍ ବି ମିଲସି ବୋଇଲେ ଇଟାନୁ ଆମେ ପ୍ରାୟ ଟିକେ ଦୁଇ ଛୁଆରଟା ନେସୁଁ ବୋଲେ ତ। ଏଟା ବୁଟ୍ ଘିନିଲୁ, ବାଛୁଥିଲୁ ଏଟା। ଆରୁ ବାବୁ ଏଟା ରୁଷିଥିଲା, ମୁହଁକେ ଫୁଲେଇଥିଲା। କାଏଁ ଲାଗି ତାର୍ ଯେବେ ବି ମାର୍କେଟ ଆଇବ ନି, ତାର୍ ଲାଗି ଗୁଟେ ଖେଲନା ସିଓର ଘିନବ। ବାକି ମୁଇଁ ତାକେ ପ୍ରମିସ୍ କରିଛେଁ କି ନେକ୍ସଟରେ ତାର୍ ଡ୍ରେସ୍ ପଟା ଯେବେ ଘିନି ଆଏମା, ସେବେ ଘିନମା ରେ ବାବୁ ବୋଲି ମୁଇଁ ତାକେ କହିଛେଁ। ଆମେ ତାର୍ ଲାଗି ଟ୍ରେନ୍‌ଟେ ଘିନବାର୍ ଅଛେ। କେତେ କେତେ ଗାଡ଼ି ମଟର ଘିନତାଇ କେନ, ଏଟା ନିଜେ ଗାଡ଼ି ଷ୍ଟାଣ୍ଡରେ ଲଗାଲେ ଆର୍ ଆଇଲେ ହେଟା। ଆର୍ ଏଟା ବୁଟ୍ ଘିନୁଥିଲୁ ବେଲେ ବଡ଼୍ ହେବା କି ସାନ୍ ହେବା କି ତାକେ ଧରି ଯାଇଥିଲେ ହେଇଥିତା ଯେ, ବାକି ସେ ବେଲେ ମୁଇଁ ନି ଜାନ ବଏଲା ଏନ୍ତା ଥାଉ ବେଲୁ ହେଟା। ବୁଟ୍ ବୁଟା ଘିନଲୁ ହେଟା। ତାପରେ ଗୋପାଲ ଡ୍ରେସେସ୍‌କେ ଆଇଲୁ, ବୁଇର ଡ୍ରେସ୍‌ଟା ନେବାର୍ ଥିଲା। ସବୁ ତ ପ୍ୟାଣ୍ଟ ପୁଟା ତ ସବୁ ଠିକ୍ ହଉଛେ ଯେ, ବାକି ତାର୍ ଗାଉନଟା ଖାଲି ଟାଇଟ୍ ହେଇଯାଉଛେ ନା, କ୍ଲାସ୍ ମାନେ ବଢ଼ତେଲ୍ ଯାଉଛେ ତ ବେଲେ ଏଟା ତାର୍ ଗାଉନର ସାଇଜ୍ ଆନିଥିଲୁ, ଏଟା ନାପବାର୍ ଲାଗି। ହେଇଗଲା ଏନ୍ତା ବ୍ଲୁ କଲର୍, ହ୍ୱାଇଟ୍‌ଟା ତ ଅଛେ, ବ୍ଲୁରଟା ନେବାର୍ ଥିଲା। ଏଟା ବାଛିଥିଲୁ, ବ୍ଲୁ ବେଲେ ସେଟ୍ ଏକା ଦେମି ବଏଲା କିନି ବେଲେ ଠିକ୍ ଅଛେ ତିନେ ବେନୁ। ଆରୁ ବ୍ଲୁ କଲର୍ ଟିକେ ହାଇଟ୍‌ଟା ବେଶୀ ହେଇଯାଉଛେ କିନି, ବେଲେ ପ୍ରାୟ ଟିକେ ମୋର୍ ପାଖାପାଖି ହାଇଟ୍ ହେଇଗଲାନ। 8 କ୍ଲାସ୍‌ର ବାଗି ନି ଦିଶବାନ ସେ ବାଗିଟା। ବେଲେ ମୋର୍ ପାଖାପାଖି ହାଇଟ୍ ଅଛେ ବେଲେ ତାକେ ଟିକେ ବଡ଼୍ ସାଇଜ୍ ନି ହେଲେ କାଇଁ ହେବା, ଆର୍ ନେଇଥିବ ସାଙ୍ଗେ ସାଙ୍ଗେ ଛୋଟ୍ ହେଲେ ବି ଭଲ୍ ନି ଲାଗେ କିନି।